ଅସୁବିଧା ରେ ଯାଇଥିଲୁ। ସଭେ ବାଥରୁମ୍ ସାଇଡ୍‌ରେ ବସିକିନା ଯାଇଥିଲୁ। ଜୁହାର, ଜୟ ମା ସମଲେଇ। କାଲି ଗୁଟେ ଯେନ୍ ଭିଡିଓଟେ ଆମେ ଦେଖୁଛୁଁ ଯେ ଟ୍ରେନ୍‌ର ଟଏଲେଟ୍‌ରେ ଗଲେ, ସେତୁ ଯେନ୍ ମାନେ ଭଏସ୍‌ଟା ବି ଏବେ ଯେନ୍ ଆଗନୁ ମୁଇଁ ଡାଲଲି, ସେଟା ମାନେ ଆମର୍ ପଶ୍ଚିମ ଓଡ଼ିଶାର ଯେତ୍‌କି ତାମାନେ ଖେଲାଡ଼ିମାନେ ଯାଇଥିଲେ ବୋଧହୁଏ, କାଏଁଥିଲେ ସରକାର ଛୁପାବାର୍‌କେ ଚାହୁଁଛନ୍ ଆଉ ପଶ୍ଚିମ ଓଡ଼ିଶା ପ୍ରତି କେନ୍ତା ଅବହେଳା ହେସି ଯେ ଯେନ୍ ମାନେ ରାଜ୍ୟର ନେତୃତ୍ୱ କରିକରି ଖେଲ୍ ଖେଲି ଯାଉଛନ୍, ସେମାନେ ଟଏଲେଟ୍‌ରେ ଯାଉଛନ୍। ସେ ଭିତରୁ ଫେର୍ ଆମର୍ ବେଶୀ କରି ଲେଡ଼ିସ୍ ମାନେ ଅଛନ୍, ଆମର୍ ଯେନ୍‌ଟା ଖେଲାଡ଼ିମାନେ। ତ କେତେ ବଡ଼୍ ଦୁର୍ଭାଗ୍ୟ କଥା ଯେ ପଶ୍ଚିମ ଓଡ଼ିଶା ପ୍ରତି ସବୁ ଜିନିଷ୍‌ରେ ଆମେ ଅବହେଳିତ୍ ଅଉଁ। ଅନେକ୍ ଜିନିଷ୍ ମାନକେ ଆମେ କହେସୁଁ ଯେ ପଶ୍ଚିମ ଓଡ଼ିଶାରେ କେନ୍ତା ଅବସ୍ଥା, ଆମେ ସାଙ୍ଘାତିକ୍ ସ୍ଥିତି ଅଛେ ଆମର୍, ଆମର୍ ସବୁ ଖଣିଜ ସମ୍ପଦ ସବୁ କିଛି ସବୁ ଯାଉଛେ, ଲୁଟୁଛନ୍, ସବୁ କିଛି ବର୍ବାଦ୍ କରିଦେଲେନ। ଏରିଆର ରୋଡ୍ ରାସ୍ତାର ଅବସ୍ଥା, ଏରିଆର ଯେତ୍‌କି ତାମାନେ ଶିକ୍ଷା, ସ୍ୱାସ୍ଥ୍ୟ ସବୁଥିର ଅବସ୍ଥା ବହୁତ ଖରାପ୍ ଅଛେ। ତ ପ୍ରଶ୍ନ ଉଠୁଛେ ଯେ ଇମାନେ ମାନେ ଯେବ୍ ତକ୍ ଆମେ ପ୍ରତ୍ୟେକ ଜିନିଷ୍‌ରେ ଇ ଆମର ନେତାମାନେ ବି ସମସ୍ତେ ଚୁପ୍ ଅଛନ୍, ଇ ବିଷୟରେ କିଏ ମୁହଁ ନି ଖୋଲବା। ତ ଇଟା ଗୁଟେ ବହୁତ ବଡ଼ ଇସ୍ୟୁ ଏ, କିନ୍ତୁ ସେଟା ଦବେଇ ଦିଆଗଲା। ଆଗାମୀ ଦିନରେ ଯଦି ପଶ୍ଚିମ ଓଡ଼ିଶାର ଯୁବପିଢ଼ି ସଚେତନ ନି ହେବେ, ଆଉ ଦୁର୍ଦ୍ଦଶା ହେବା, ଆଉ ଅବସ୍ଥା ହେବା। ଆଶା କରୁଛେଁ ଯେ ସମସ୍ତେ ଜାଗୃତ ହଉନ୍, ମା ମାଟିର୍ ଲାଗି ନେତୃତ୍ୱ ନେଇକରି ଆଗକେ ଆସୁନ୍, ଲଢ଼େଇ କରୁନ୍ ମା ମାଟିର ମୁକ୍ତିର୍ ଲାଗି, ମା ମାଟିର ହକ୍ ଅଧିକାର ଲାଗି। ଯଦି ଆଗାମୀ ଦିନରେ ଯଦି ଆମେ ଆମର୍ ନିଜର୍ ହକ୍ ଅଧିକାର ଲାଗି ଯଦି ଲଢ଼େଇ ନି କଲା, ଆଉ 20-30 ବରଷ ଭିତରେ ନା ଇନର୍ ଖଣିଜ ସମ୍ପଦ ଥିବା, ନା ଇନ କମ୍ପାନୀ ଥିବା, ନା କାଣା ଥିବା, ଆଉ ଇ ଏରିଆରେ ନା କୌଣସି ଜଲ ଜଙ୍ଗଲ ଜମି ଥିବା, ସବୁ କିଛି ତବାହ ହେଇସାରିଥିବା ନ। ସଚେତନ ହଉନ୍, ମା ମାଟିର୍ ଲାଗି ଆଗକେ ଆଏବେ ବୋଲି ମୋର୍ ଆଶା। ଜୟ ମା ସମଲେଇ, ଜୟ କୋଶଲ।